ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସ୍ୱାଗତ କରୁଛେଁ ସମ୍ବଲପୁରୀ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଅପଡେଟ୍ ନେଇକରି ଆସିଛୁଁ। ତ ଚାଲୁନ୍, ସେ ଅପଡେଟ୍‌ଟା କାଣା ଯେ ସେ ବିଷୟରେ ଜାନମା। ପ୍ରକାଶ ତେଲ୍ ଦାଦାଙ୍କର ଗୁଟେ ବହୁତ ବଢ଼ିଆ ଅପକମିଂ ସଙ୍ଗଟେ ଆସୁଛେ, ଯେନ୍ ସଙ୍ଗର ଟାଇଟଲ୍ ହେଲା ଫାଟି ଯାଉଛେ ମୋର୍ ଛାତି। ହଁ ଫ୍ରେଣ୍ଡସ୍, ଫାଟି ଯାଉଛେ ମୋର୍ ଛାତି। ଆପଣମାନେ ତ ଟାଇଟଲ୍ ଶୁନିକରି ଜାନି ପାରୁଥିବେ ଗୀତଟା କେନ୍ତା ହେଇଥିବା ଯେ। ବହୁତ ବଢ଼ିଆ ଲାଗ୍‌ବା। ଆପଣମାନେ ଗୀତକେ ସିଓର ଦେଖିବେ ଆଉ ଏନ୍ଜୟ କରିବେ ବୋଲିକି ମୋର୍ ଆଶା ଅଛି। ଆଉ ଏଇ ଗୀତକେ ସୁନ୍ଦର ଭାବେ ଲେଖିଛନ୍ ଚୈତନ୍ୟ ବେହେରା, ଗୀତର ପ୍ରଡ୍ୟୁସର ଅଛନ୍ ଲୋଚନ ସାହୁ, ଗୀତନ ମ୍ୟୁଜିକ୍ ଦେଇଛନ୍ ଭମର କୁମାର। ଆଉ ଏଇ ଗୀତଟା ରିଲିଜ୍ ହେବା ସମ୍ବଲପୁରୀ ଲଭ୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆପଣମାନେ ଯଦି ସମ୍ବଲପୁରୀ ଲଭ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବା ବେଲେ ସବସ୍କ୍ରାଇବ୍ କରି ପକେଇଥାନ୍, କାଏଁ କି ଯେତେବେଲେ ଗୀତଟା ରିଲିଜ୍ ହେବା, ଆପଣମାନେ ସେନୁ ଯାଇକରି ପହଲା ଦେଖିପାରବେ ସଙ୍ଗଟାକେ। କାଲି ଏଖା ରିଲିଜ୍ ହେଇଯିବ ଏଇ ଗୀତଟା, 30 ତାରିଖ ଦିନ ରିଲିଜ୍ ହେଇଯିବା ସମ୍ବଲପୁରୀ ଲଭ୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସକାଲେ 7 ବଜେ ଆଡ଼େ। ଆପଣମାନେ ସେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥାନ୍, ଇ ସଙ୍ଗକେ ଆଗେ ଦେଖିପାରବେ। ତ ଆଜି ଭିଡ଼ିଓ ଏତ୍କି ଥିଲା। ଯଦି ଭିଡ଼ିଓଟା ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବେ, ଆଉ ଚ୍ୟାନେଲ୍ ଯଦି ନୂଆ ଆସିଲେ ସବସ୍କ୍ରାଇବ୍ କରିଦେବେ, କାଏଁ କି ଆମେ ସବୁବେଲେ ଏନ୍ତା ଭିଡ଼ିଓମାନେ ଅପଲୋଡ଼ କରିଥିସୁଁ। ତ ଚାଲୁନ୍, ମିଲମା ଗୋଟେ ନେକ୍ସଟ ଭିଡ଼ିଓରେ। ଧନ୍ୟବାଦ।